ଆଜ୍ଞା ମାନେ, ଅରୁଣ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ ପ୍ରେଜେଣ୍ଟ ତରଫରୁ ରୁକୁ ସୁନା ଦାଦାଙ୍କର ଗୁଟେ ବହୁତ ବଢିଆ ସମ୍ବଲପୁରୀ ସଙ୍ଗ ଆସବାରକେ ଯାଉଛେ ଅରୁଣ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲରେ। ତ ଆଜ୍ଞା ମାନେ, ଗୀତର ନାଁଟା ହଉଛେ ସିକ୍ରେଟ ଭିଡିଓ ଓପନ ହେଲାନ। ତ ଗୀତକେ ବହୁତ ବଢିଆ କରି ଗାଇଛନ୍ ରୁକୁ ସୁନା, ଆଉ ଗୀତକେ ବହୁତ ସୁନ୍ଦର କରି ଲେଖିଛନ୍ ସଭି ସୁନା, ଆଉ ଗୀତରେ ବହୁତ ବଢିଆ କରି ମ୍ୟୁଜିକ ଦେଇଛନ୍ ନରେନ୍ଦ୍ର ଦି ଦାଦା। ଆଉ ଗୀତର ପ୍ରଡ୍ୟୁସର ଅଛନ୍ ଅରୁଣ ମାଝୀ, ଆଉ ଡିଓପି ଆଉ ଏଡିଟରେ ଅଛନ୍ ବିଶ୍ୱରଞ୍ଜନ ଦାସ। ଆଉ ମିକ୍ସିଂଟା ଆଉ ଡବିଂଟା ହେଇଛେ ଏମଆରଆଇ ଷ୍ଟୁଡିଓ କଟକରେ। ତ ଆପଣ ମାନେ ବହୁତ ଜଲଦି ସିକ୍ରେଟ ଭିଡିଓ ଓପନ ହେଲାନ ଫୁଲ ସଙ୍ଗଟା ପାଇଯିବେ ଅରୁଣ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲରେ। ରୁକୁ ସୁନା ଦାଦାଙ୍କର ଗାନା ତ ବର୍ତ୍ତମାନ ଆମର ସମ୍ବଲପୁରୀ ମ୍ୟୁଜିକ ଇଣ୍ଡଷ୍ଟ୍ରିରେ ବହୁତେ ଆସୁଛେ, ଦିନକ ଗୁଟେ ଦିନକ ଗୁଟେ ଆସଲା ବଲିଆ ଆସୁଛେ, ଆଉ ସବୁ ଗାନା ମାନେ ଚାଲୁଛେ ବି। ତ ଆପଣ ମାନଙ୍କୁ ସିକ୍ରେଟ ଭିଡିଓ ଓପନ ହେଲାନ ସଙ୍ଗ ବି ନିହାତି ଭାବେ ସିଓର ଭଲ ଲାଗବା। ତାର ଟିଜର ତ ବହୁତ ବଢିଆ ଲାଗୁଛେ, ଫୁଲ ସଙ୍ଗ ବି ନିହାତି ଭାବେ ଭଲ ଲାଗବା। ତ ଆପଣ ମାନଙ୍କର ଲାଗି ଗୁଟେ ଛୁଟିଆ ଇନଫରମେସନଟେ ଥିଲା। ଯଦି ଭଲ ଲାଗଲା ଭିଡିଓ ଗୁଟେ ଲାଇକଟେ କରିଦଉନ୍, ତଲେ ବହୁତ ବଢିଆ କମେଣ୍ଟଟେ କରି ଯେନ୍ ମାନେ ଆମର ଚ୍ୟାନେଲକେ ନୂଆ ଆସିଛନ୍ ସବସ୍କ୍ରାଇବଟେ କରିଦଉନ୍। ତ ଆଜି ଲାଗି ଏତ୍କି, ଫେର୍ ଥରେ ଭେଟ ପଡ଼ମା ନୂଆ ଭିଡିଓ ସାଙ୍ଗେ। ଜୁହାର। ତମର ସିକ୍ରେଟ ଭିଡିଓ ଓପନ ହେଲାନ, ଦନ ନାଇଁ ହୁଅ ଚାହାଲି।